ଇଟା ଗୁଟେ ମସ୍ତ ଲାଗୁଛେ ଦେଖ ପୁରା। ବରମୁଣ୍ଡା ବସ୍ ଷ୍ଟାଣ୍ଡ ଆକ୍ଚୁଆଲି କଡ଼ା ବନେଇଛେ ୟାର। ବହୁତ ବଡ଼ ବି ଅଛେ ଆଉ ଦେଖବାର୍ ଲାଗି ବି ନାଇଟ୍‌ରେ ବହୁତ ବଢ଼ିଆ ଲାଗୁଛେ ପୁରା। ତ hey guys, welcome back to my new vlog video. ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ତମେ ଭାବୁଥିବ କି ଇଟା ଭାଇ ତିଆର ହେଇକରି କେନ୍କି ଯାଉଛନ୍ ବୋଲୁଥିବ। ତ ଗାଇସ୍, ମୁଇଁ ଇହାନେ ଯାଉଛେଁ, ମୁଇଁ ଭୁବନେଶ୍ୱର ଯାଉଛେଁ। କାଁ ହେଲା ବୋଇଲେ ମୋର୍ OSAPର ଏକ୍ଜାମ୍ ଅଛେ। ତ ଭାଇ ମୋର୍ ସାଙ୍ଗେ ଦୁଇ ଲୋକ୍ ଯାଉଛନ୍, ଗୁଟେ ବେଲାର ଭାଇ ଆଉ ଗୁଟେ କେନ୍ ଭାଇ, ମୁଇଁ ବି ନି ଜାନି। ତାକର୍ ଘରକେ ଯିମି ଆଉ ମୋର୍ ସାଙ୍ଗେ କିଏ ଅଛନ୍ ଦେଖ, my mom is also here, guys. ଅର୍ ଗାଇସ୍, ମୁଇଁ ଆଉ କାଣା କହେମି ତମକୁ, ମୋର୍ ଗୁଟା ମୁଇଁ ବାହାରି ଗଲିନ, ଆଉ ମୋର୍ ବାପା ବି ଭିତରେ ହେନ ଅଛନ୍। ତ ଫିଲହାଲ ତ ମୁଇଁ ରେଡ଼ି ହେଇଗଲିନ ମସ୍ତ ପୁରା ଖାନା ଫାନା, ଆଉ ଇହାନି ଟାଇମ୍ ହଉଛେ 3 ବାଜିଲାନ। ଏବେ ଯିମି ମୁଇଁ ତାକର୍ ଘରକେ, ଦେନ୍ ଆମେ ବସ୍‌ରେ ଯିମୁ ବରଗଡ଼, ସରି, ବରଗଡ଼ନୁ ବସ୍ ବସ୍ମୁ, ଡାଇରେକ୍ଟ ଭୁବନେଶ୍ୱର ଯିମୁ। ଆର୍ ମର୍ଣ୍ଣିଂର 8 ବଜେ ରିପୋର୍ଟିଂ ଟାଇମ୍ ଅଛେ, 9 ବଜେ ଏକ୍ଜାମ୍ ଷ୍ଟାର୍ଟ ହେଇଯିବା। ଫଟାଫଟ ଯିମା, ମୋର୍ ସାମାନ ମାନେ ବି ସବୁ ପ୍ୟାକିଂ କରିଦେଲିନ ଅଲମୋଷ୍ଟ। ଓ ମୋର୍ ସାଙ୍ଗେ କିଏ ଅଛନ୍ ଦେଖି ପାରୁଥିବ, ଫାଦର is here guys. ଅର୍ ଚଲୋ ଯିମା, ଚଲୋ, ମସ୍ତ ରେଡ଼ି ଫେଡ଼ି ହେଇକରି ଚଲୋ, ଭ୍ଲଗ୍‌ରେ କଣ୍ଟିନ୍ୟୁ ବନି ରହ ତ ମସ୍ତ ଜବରଦସ୍ତ ଲାଗ୍ବା, ଭଲ୍ ଲାଗ୍ବା, ଯିମା ଯୋ ବହୁତ ବଢ଼ିଆ ଲାଗ୍ବା, ଏନ୍ତା ଭ୍ଲଗ୍‌ରେ କଣ୍ଟିନ୍ୟୁ ବନି ରହ। Guys, we are ready. ତ ଏବେ ମୁଇଁ ବାହାରଲିନ ପୁରା ମସ୍ତ ହିସାବେ, ଆଉ ମୋର୍ ବିହାଇଣ୍ଡରେ ଦେଖ, my father and my mother also here, guys, always ready and me, guys, always ready. And ଏବେ ମୁଇଁ ଯିମି, ଫଟାଫଟ ବାହାରି ଗଲିନ ମସ୍ତ, ବେଗ୍ ଫେଗ୍ ବି ଦେଖ, ଗୋଟେ ବେଗ୍ କିଛି ସାମାନ ନି ନେବା, କମ୍ ନଉଛେ, ଜହ ନି ନେବାର, ତ ସାର୍ଟ ସୁଟା କରି ଲାପଟପ୍ ନେମି ବୁଝିଲା, ଲାପଟପ୍ ନି ନେନ। ତ ଯିବା ଆଗରୁ କାଁ କରସନ୍ ତ ଜାନିଛ, ନିଜର ମା ବାପା ବି ଜୁହାର କରିକି ଯାସନ୍, ଯେନ୍ଟା କି ବହୁତ ବଢ଼ିଆ ହେ, ଆଉ ବହୁତ କିଛି ତାମାନେ ମିଲଥିସି ଆଶୀର୍ବାଦ। ତ ଭାଇ, ତ ଚଲୋ ଯିମା, ଚଲୋ। Ready guys, we are leaving from here, guys. ଚଲୋ। A few moments later. Hey guys, ଆମେ ଅଧା ଦୂର ପଲେଇ ଆସିଲୁନ, ଆଉ ବେଲାର ଘରକେ ବି ଯାଇଥିଲି, ଆଉ ଏବେ ଦେଖ ଆମେ ଅଧା ଦୂର ପଲେଇ ଆସିଲୁନ। ଏଇଟା ବେଲାର ଭାଇ, ଆଉ ଏଇ ଚନ୍ଦନ ଭାଇ, ଏଇଟା ସବେ ରେଡ଼ି ଅଛୁଁ, ଏଇଟା ବାହାରଲୁନ ଯିବାର୍ ଲାଗି। କିଛି ବାକି ପଡ଼ିନି ଏନ୍ତା। କିଛି ପଡ଼ିନି, ଯିମୁ କାଣା ହେବା କି ଜାଣେ ଭାଇ। चलो, डर के आगे जीत है ବୋଲସନ୍ କାଁ ଯେ। कि हार के आगे जीत है। ନାଇଁ, डर के आगे जीत है, ହେଲା। ତ ଚାଲ, ଆଉ ନୂଆ ଜିନିଷ ଦେଖ, ଇନ ଦେଖ, ମୁଇଁ ଷ୍ଟିକରିଂ କରିଦେଇଛେଁ ଏଇଟା, ହେଲା। ଏବେ ଲିଖି ଦେଇଛେଁ ରୁଦ୍ରାକ ଭାଇ 07 ବୋଲିକିରି, ଆଉ ସେ ଆଗରେ ବି ଲିଖି ଦେଇଛେଁ, ଏ ଜାଗାରେ ଲିଖି ଦେଇଛେଁ। ତ ଆମେ ରେଡ଼ି, ମସ୍ତ ରେଡ଼ି ହିସାବେ ବାହାରି ଗଲୁନ, ଆଉ ଯୋଉ ଜଲ୍ଦି ଯିମା ଯୋଉ, କାହିଁ ବୋଇଲେ ଲେଟ୍ ବି ହେଇପାରେ ଆମକୁ। ଆଉ ଥଣ୍ଡା ଲାଗଲାନ, ଷ୍ଟାର୍ଟ ହେଲାନ ନାଇଁ ଟିକେ ଟିକେ। ଥଣ୍ଡା ଟିକେ ଟିକେ ଲାଗି ବସଲାନ, ଜଲ୍ଦି ଯେତେ ଜଲ୍ଦି ପହଞ୍ଚିମୁ ଆମକୁ ସେତେ ଭଲ୍ ହେ ପୁରା। ବସ୍ କେତେବେଲେ ଲାଗିଯିବା? 8:40। 8:40। 8:40 ତକ୍ ଲାଗିଯିବା ସ୍ଲିପର। ମସ୍ତ ବସମା ବରଗଡ଼ନୁ ଯିମା। ଚଲୋ। ଗାଇସ୍, ଆମେ ପଲେଇ ଯାଉଁ, ବରଗଡ଼ ପହଞ୍ଚି ଗଲୁ ପୁରା। ଆଉ ଏବେ ଆମେ ଯାଉଛୁଁ, ଏବେ ଆମେ ରିସେଣ୍ଟଲି ଆମର୍ ବାନ୍ଧୁଟିକରା ପହଞ୍ଚିଲୁ। ଆଉ ଏଇଟା ଆମକୁ ଚାଲତେ ଯିବାର ପଡୁଛେ। ବାଇକ୍ ରଖିଥିଲି, ମୋର୍ ମଉସୀ ଘରନ ରଖିଥିଲି। ଆଉ ଏଇଟା ନୂଆ ବସ୍ ରହିଛି, ହେନ ବସ୍ ମସ୍ତ ହିସାବେ। ଆଉ ପହଲା ତ ଖାନା ପିନା କର୍ମା। ପହଲା ଖାନା ନା? ହଁ, ଖାନା ପିନା। ଖାନା ପିନା ମସ୍ତ କର୍ମା, ତାପରେ ଯିମା। ତ ଏନ୍ତା ଦେଖ, ଇଆଡ଼େ ପହଲା ସିନ୍ ଦେଖ। ପେଦଲ ଯିବାର ପଡୁଛେ ଆମକୁ ପୁରା। ତ ଭ୍ଲଗ୍‌ରେ କଣ୍ଟିନ୍ୟୁ ଏନ୍ତା ବନି ରହିତ, ଦେଖ ଯାକେ କାଣା ହଉଛି କି। ତ ଗାଇସ୍, ଦେଖି ପାରୁଥିବ, ଏବେ ଏଇଟା ଆମେ ଜଷ୍ଟ ଖାଉଛୁ, ଏଇଟା ଡିନର କରୁଛୁ ଏଇ ଜାଗାରେ ପୁରା। ଆଉ କାଣା ହେଇଛି ଦେଖ, ରୁଟି ଆଉ ଚନା ମସଲା। କେନ୍ତା ଲାଗୁଛି ବେଲାର ଭାଇ? ତୁମକୁ କେନ୍ତା ଲାଗୁଛି? ଏକ ନମ୍ବର, ଏକ ନମ୍ବର ପୁରା। सुकून का नाम सुना है? हाय हाय, इतना सुकून। ଦେଖ, ଏଥିରେ କାମ ଚଲାବାର ପଡୁଛେ ପୁରା। ତ ଏବେ ଯିମା, ବସ୍ ଆସବା ଯେ। ହଁ, 8:40 ଲାଗିଯିବା ନା? ତ ଭ୍ଲଗ୍‌ରେ ଏନ୍ତା କଣ୍ଟିନ୍ୟୁ ବନି ରହ ତ, ଦେଖୁଛାଁ କି କାଣା ହଉଛେ ଭାଇ। ତ ଫାଇନାଲି ଗାଇସ୍, ବସ୍ ତ ଆମର ପହଞ୍ଚି ଗଲାନ, ଏଇଟା ବସ୍ ଷ୍ଟପ୍‌ରେ ଆମେ ଅଛୁଁ। ମସ୍ତ ପୁରା ଖାନା ପିନା ମସ୍ତ ହେଲା ପୁରା। କେନ୍ତା ହେଲା ଖାନା ପିନା? ପୁରା ଏକ ନମ୍ବର। ମସ୍ତ ହେଲା ପୁରା। ଆଉ ଦେଖ, ବସ୍‌ରେ ଯିମୁ କୁମୁଦିନୀ। ମସ୍ତ, ଇହାନି ପହଞ୍ଚିମୁ। ଇହାଦେ ବାହାରମା। କେତେବେଲେ ପହଞ୍ଚିମୁ ଜାନିଛ? 5, 5:30 ତ ଲାଗିଯିବା ମାନେ ପହଞ୍ଚିବା ଲାଗି। ହଁ। 5, 5:40 ଆଡ଼େ ପହଞ୍ଚେଇ ଦେବା ବୋଧେ। I think ପହଞ୍ଚି ଯିବାର କଥା ବି, କାଁ ହେଲା ବୋଇଲେ 8 ବଜେ ମୋର ରିପୋର୍ଟିଂ ଟାଇମ୍ ଅଛେ। ମତେ ପୁରା ବହୁତ, ତାର ମାନେ ଟାଇମ୍ ମ୍ୟାନେଜମେଣ୍ଟ। 8:51 ତ ହେଇଗଲାନ, ବର୍ତ୍ତମାନ ଏ ବାହାରମା ଭୁବନେଶ୍ୱର ବରଗଡ଼। ତ ଚାଲ, ଭ୍ଲଗ୍‌ରେ କଣ୍ଟିନ୍ୟୁ ବନି ରହି ତ ଏନ୍ତା ମସ୍ତ। ତ ଫାଇନାଲି ଗାଇସ୍, ଆମେ ଏଇଟା ବସ୍ ଭିତରେ ଏଣ୍ଟର କରି ସାରିଲୁନ, ମସ୍ତ ବସିଛୁ। ଆଉ ସେ ଭାଇକେ ଦେଖ, ଚନ୍ଦନ ଭାଇକେ ମସ୍ତ ଏକଲା ଏଲୋନ୍ ହିସାବେ ପୁରା ବସିଛନ୍, ଆଉ ଆମେ ବେଲାର ଭାଇ ସାଙ୍ଗେ ଏନ୍ତା ବସିଛୁ। ଆଉ ଭାଇ, AC ଚଲେଇ ଦେଇଛନ୍ ଯେ ବହୁତ ଥଣ୍ଡା ଲାଗୁଛେ ନାଇଁ? ବହୁତ ପୁରା, ନାଇଁ କହନ। ଭାଇ ବେଲାର ଭାଇ କହୁଛନ୍ କି ଯାହା ଲାଗୁଛେ ଶାଲ୍ ଉଢ଼ବାର୍‌କେ ପଡ଼ବା। ଡ୍ରାଇଭର ଭାଇ ମାନଙ୍କୁ କହୁଛନ୍ କି ଥଣ୍ଡା ହେଲେ ଦେଖାବ ଆମକୁ ବୋଲି। ବେଶୀ ମନ କର, ସେ ଶୁନବାର୍ ନି ବି ସେମାନେ ବି। ତ ଭାଇ ଥଣ୍ଡା ଲାଗଲାନ। ମାନେ କେନ୍ତା କର୍ମା ଇହାଦେ? କେନ୍‌କେ? ମାନେ AC ଟିକେ ବନ୍ଦ କରି ବଲମା। ହେଁ? AC ବନ୍ଦ କରି ବଲମା। AC ବନ୍ଦ କରି ବଲମା ନା ଭାଇ, ବହୁତ ଥଣ୍ଡା ହେ। ବହୁତ ଥଣ୍ଡା। ଏଇଠି ମୋର ଆଗଟା AC ଲାଗିଯିବ ବୋଲେ। ଟିକେ ବନ୍ଦ କରିଦିଅ ଟିକେ AC। ଦେଖ। AC ବି ଲାଗିଛି, ଟିକେ ବନ୍ଦ କରିଦେମା ଇହାଦେ। ଆଉ ବନ୍ଦ ହେଲାନି? ହଁ, ହେଲା ଯେ। ହଉ। ଭାଇ, ବହୁତ ପୁରା ଥଣ୍ଡା ପବନ ଫେକୁଛି ଆଡ଼ୁ ପୁରା। ଚନ୍ଦନ ଆଜ୍ଞା, ଚନ୍ଦନ ଆଜ୍ଞା, କେନ୍ତା ଲାଗୁଛି ତମକୁ ସଫର? ପୁରା ଏକ ନମ୍ବର, ଭଲ ଲାଗୁଛି। ତ ଚାଲ, ଆଗକେ ଚାଲ, ବ୍ଲଗ୍‌ରେ ଏନ୍ତା କଣ୍ଟିନ୍ୟୁ ବନି ତ ଦେଖୁଛେ ଆଗକେ କାଣା ହଉଛି ମୋର୍ ଭାଇ ମାନେ। ବି ଆସିଲେ। ପହଞ୍ଚି ଗଲୁ ଆମେ ଭୁବନେଶ୍ୱରକେ। ଆଉ ସେ ଭାଇ ମାନେ ତ ତାଙ୍କର ଏକ୍ଜାମ୍ ଅଛି 3 ବଜେ ବୋଲେ ସେମାନେ ପଲାଲେ। ଆଉ ଏଟା ମୁଇଁ ଏବେ ଯାଉଛେଁ, ମୋ ବସ୍‌ରେ ତ ନି ଯାଏନ ବୋଇଲି, କାଁ ହେଲା ବୋଲେ ମୋର୍ 8 ବଜେ ଏକ୍ଜାମ୍ ଅଛି ବୋଲେ ହେଥିର ଲାଗି ଫଟାଫଟ ଯିବାର୍ ଲାଗି ରେପିଡୋ ବୁକ୍ କରିଦେଇଛେଁ। ସେ ରେପିଡୋ ବାଲା ବି ଭାଇ ପଲେଇ ଆସିଲେ, ଆଗାଡ଼େ ଜଷ୍ଟ ଅଛନ୍। ତ ଭାଇ ଜଲ୍ଦି ଯିମା ଚାଲ। ଏକ୍ଜାମ୍ ଅଛି ଭାଇ 9 ବଜେ, ତ 8 ବଜେ ବୋଲେ ଯେନ୍ତା କଲେ ବି ପହଞ୍ଚିବା ପଡ଼ବା। ଚାଲ, ରେପିଡୋ ବାଲା ବି ପଲେଇ ଆସିଲାନ ଭାଇ। ବସ୍ ଯିମା ଚାଲ। ତ ଦେଖ, ରେପିଡୋ ବାଲା ଆଜ୍ଞା ବି ପଲେଇ ଆସିଲେ, ଏଇଟା ବସ୍ ବସି କରି ପଲାମା। ଚାଲ, ବ୍ଲଗ୍‌ରେ କଣ୍ଟିନ୍ୟୁ ବନି ରହ ଏନ୍ତା, ହେଲା। ତ ଫାଇନାଲି ଗାଇସ୍, ଏକ୍ଜାମ୍ କମ୍ପ୍ଲିଟ୍ ହେଇଗଲା। ତୁମର ଏକ୍ଜାମ୍ କେନ୍ତା ଗଲା? ମୋର୍ ଏକ୍ଜାମ୍ ବି ଟିକେ ଭଲ୍ ଖରାପ୍ ଦୁଇଟା ମିଶିକରି ଗଲା। କେନ୍ ହେଲା ବୋଲେ ପଢ଼ାପଢ଼ି ଠିକ୍ ସେ ନି କରି ବୋଲେ ଟିକେ ନେକ୍ସଟ ଥର ଫେର୍ କେ କୋସିସ୍ କର୍ମା। ଫେର୍ ବି ଟିକେ ଟିକେ ହେଲା ହେଲା ଲେଖା ଲାଗୁଛେ। 80ଟା ଖଣ୍ଡେ ଆଟେଣ୍ଡ କରିଛେଁ, 80ଟା ଭିତରୁ କେତେଟା ଆସ୍ବା ମୁଇଁ ବି ନି ଜାନି, ବାକି 80ଟା କି 82ଟା ଖଣ୍ଡେ ଆଟେଣ୍ଡ କରିଥିଲି। ତ ଭାଇ ଦେଖୁଥିବ, ବସ୍ ଭିତରେ ଯେତେ ଲୋକ ଅଛନ୍ ସବୁ ଏଇଟା ଏକ୍ଜାମ୍ ଦଉଥିଲେ, ହେଲା। ଦେଖ। ତ ଚାଲ ଯିମା, ଚାଲ, ଆନି ବରମୁଣ୍ଡା ବସ୍ ଷ୍ଟାଣ୍ଡ ଯିମା, ସେନ ସେ ଭାଇ, ଦୁଇଟା ଭାଇ ବି ଅଟକିଛନ୍ ଆନି। ତ ଜଲ୍ଦି ଜଲ୍ଦି ଫଟାଫଟ ଯିମା। हम लोग जी ଗାଇସ୍, ଦେଖ ଭାଇ ମାନଙ୍କର ସାଙ୍ଗେ ଫେର୍ ଦୁବାରା ମିଲନ ହେଇଗଲା। ତ ଆମେ ଏଇଟା ସେ ବେଲାର ଭାଇ ଯେନ୍ଟା ଏକ୍ଜାମ୍ ଦଉଛନ୍, ଦେଖ, ସେ ଜାଗାରେ, ସେ ବିଲ୍ଡିଂରେ, ଏଟା ନା? ହଁ, ସେଣ୍ଟର। ସେ ସେଣ୍ଟରରେ ଏକ୍ଜାମ୍ ଦଉଛନ୍, ତ ଆମେ ଏଇଟା ୱେଟିଂ କରୁଛୁଁ। ତାକରଟା କେତେ ବଜେ? 2 ବଜେ ରିପୋର୍ଟିଂ ଟାଇମ୍ ଥିଲା। ହଁ। ଆଉ ଏକ୍ଜାମ୍ ଷ୍ଟାର୍ଟ ଥିଲା 3 ବଜେ, ତ ଆମେ ଏଇଟା ଜୁଗିଛୁଁ, ଘଣ୍ଟେ ହେଲାନ, ଆର୍ ଘଣ୍ଟେ ଖଣ୍ଡେ ଅଛେ। ତାପରେ ନେକ୍ସଟ କେନ୍କେ ଯିମା? ଘରକେ ଯିମୁ ବୋଧେ, ହେନ୍ତା ଲାଗୁଛେ। କାଏଁ ହେଲା ବୋଲେ କାଏଲ୍ ଫେର୍ ଡ୍ୟୁଟି ଅଛେ ମୋର୍, ତ ହେଥିର ଲାଗି ଟିକେ ଦେଖମା କାଣା ବୁଲି ବୁଲା ହେବା ହେଲେ ବୁଲମା, ନାଇଁ ତ ଘରକେ ଯିମା, ଆଉ କିଛି ଉପାୟ ନାଇଁନ। ନାଇଁ ଭାଇ? ହଁ। ବାକି ବୋର୍ ଲାଗିଯାଉଛି ମାକେ। ପୁରା ବୋର୍। ବସି ବସି ବହୁତ ବୋର୍ ଲାଗୁଛି। Boring time. ଆଉ ତମେ ମାନେ ବି ଚନ୍ଦନ ଭାଇକେ ପହଲା ଦେଖୁଥିବ ନାଇଁ କି? ମୁଇଁ ବି ପହଲା ଦେଖୁଛେଁ ଚନ୍ଦନ ଭାଇ। ବାକି ଭଲ୍ ପିଲାଟେ ହେଲା, ବହୁତ ମେହନତ କରୁଛନ୍ ପୁରା ଆମର୍ ଲାଗି। କାଏଁ ହେଲା ଆମେ ତ ନାଇଁ ପକେଇ, ଫିର୍ ବି ଆମର୍ ସାଙ୍ଗେ ଅଛନ୍, ବହୁତ ହେଲ୍ପ ଆଉଟ୍ କରୁଛନ୍ ୟାର। ବହୁତ ବଢ଼ିଆ ଲାଗଲା ପିଲାମାନଙ୍କର ସାଙ୍ଗେ ଏନ୍ତା, ନା, ଏନ୍ତା ଦୋସ୍ତ ମାନେ ଗୁଟେ ଗୁଟେ ଥିବାର କଥା ନାଇଁ କେଁ ଭାଇ? ଠିକ୍ ଅଛି, ଏନ୍ତା ବ୍ଲଗ୍ ଭିଡ଼ିଓରେ ବନି ରହି ତ ହେଲା। ଆଉ ଆଗକେ ଦେଖୁଛୁ କାଣା ହଉଛି। ଗାଇସ୍, ଆମେ ଏଇଟା ବରମୁଣ୍ଡା ବସ୍ ଷ୍ଟାଣ୍ଡ କେ ଲାଗିଗଲୁନ, ଆଉ ଭାଇର ଏକ୍ଜାମ୍ ବି ସରିଗଲା। ତମର ଏକ୍ଜାମ୍ କେନ୍ତା ଗଲା? ଏକ୍ଜାମଟା ଭଲ୍ ହେଇଛେ, ବାକି ରିଜଲ୍ଟଟା ଦେଖବାର ଅଛି ବାକି। ଟିକେ ହାର୍ଡ ଆସିଥିଲା ନା? ଟିକେ ହାର୍ଡ ହେଇଥିଲା କ୍ୱେଶ୍ଚନ୍ ମାନେ। ଟିକେ ଲଜିକାଲ ଟ୍ରିକି କ୍ୱେଶ୍ଚନ୍ ମାନେ ଟିକେ ଆସିଥିଲା। ଆଉ ଏ ଦୁଇ ଭାଇ ତ ରହିଯିବେ। ଯେତ୍କି କରବାର୍ କଥା ତ 70ଟା ଆଟେଣ୍ଡ କରିଛେ। 70, କନଫର୍ମଟା କେତେ? କନଫର୍ମଟା 60। ତ ଭାଇ, ଦୁଇ ଭାଇ ନା ଇନ ରହିଯିବେ ହେଲା, ଇନ ବୋଲେ ଇନ ରହିବେ ଆର୍ କାଏଲ୍ କୋଣାର୍କ ଫୋଣାର୍କ ଆମର ଦେଖିବେ, ଆଉ ଆମର ପୁରୀରେ ଦେଖିବେ। କାଲି ସକାଲୁ ପୁରୀ ଯିବାର ଅଛି ଆମର। ଆଉ ଇ ଭାଇ ସାଙ୍ଗେ ଆମେ ଯିମୁ, ତାମାନେ ଇ ଭାଇ କେନ୍ଦୁଝର ଯିବେ, ଆଉ ମୁଇଁ ବରଗଡ଼ ଯିମି। ତୁମର କାଣା କହବାର ଅଛି? ନାଇଁ, ମୋର ବହୁତ ମିସ୍ ଲାଗ୍ବା, ବହୁତ ମିସ୍ ଲାଗ୍ବା ଚନ୍ଦନ ଭାଇକେ ପୁରା। ଦେଖ, ଆଉ ବେଲାର ଭାଇ, ଦେଖ, ନ୍ୟୁ ଇୟର୍‌କେ ପୁରା ମସ୍ତ ପାର୍ଟି ଫାର୍ଟି କରମା। ପୁରା, ପୁରା। ମତେ ବୁଲି ବୁଲା ନେଇଯିବ ହେଲା। ପୁରା। ତ ଭାଇ, ମୁଇଁ ଏବେ ବାହାରି ଗଲି ନା ପୁରା ମସ୍ତ ହିସାବେ। କାଁ କରବ, ଠିକ୍ ସେ ଭୁବନେଶ୍ୱର ଟିକେ ଏକ୍ସପ୍ଲୋର କରି ପାରିଲୁ, କାଁ ହେଲା ବୋଲେ ଏକ୍ଜାମ୍ ଲାଗି, ଏକ୍ଜାମ୍ ଏଥି ମୁଡ୍ ଖରାପ କରୁଥିଲା ନି କନ ଭାଇ। କିଛି ପଢ଼ି ନି ବି ଆଉ ଡାଇରେକ୍ଟ ଗଲୁ, ବାକି 80ଟା ଆଟେଣ୍ଡ କରବାଟା ଦେଖ ହେଇଯିବ। ବାକି ରିଜଲ୍ଟଟା ଦେଖବାର ଅଛି ବାକି। ଠିକ୍ ଅଛେ। ତ ଏନ୍ତା ବ୍ଲଗ୍‌ରେ କଣ୍ଟିନ୍ୟୁ ବନି ରହି ତ। ଫଟୋ ଘିଚା ଦେଖ କେନ୍ତା ଚାଲିଛେ। ଓ ବାକି ଇଟା ଗୁଟେ ମସ୍ତ ଲାଗୁଛେ ଦେଖ ପୁରା। ବରମୁଣ୍ଡା ବସ୍ ଷ୍ଟାଣ୍ଡ ଆକ୍ଚୁଆଲି କଡ଼ା ବନେଇଛେ ୟାର। ବହୁତ ବଡ଼ ବି ଅଛେ ଆଉ ଦେଖବାର୍ ଲାଗି ବି ନାଇଟ୍‌ରେ ବହୁତ ବଢ଼ିଆ ଲାଗୁଛେ ପୁରା ଏକ୍ସପ୍ଲୋର କରବାର୍ ଲାଗି, ନାଇଁ କେଁ? ବହୁତ ବଢ଼ିଆ ଲାଗୁଛେ। ଫଟୋ ମାଗି, ଫଟୋ ମାନେ ହେଲେ ବି ବହୁତ ବଢ଼ିଆ ଦିଶୁଛେ ପୁରା। ଆଉ ଇହାନି ସିନ୍ ଦେଖ। ଭିତର ଆଡ଼େ ଲୋକ୍ ବହୁତ ଭିଡ଼ ଅଛନ୍ ପୁରା। ଯିମା, ହଁ, ଇଆଡ଼େ ବ୍ଲଗ୍ ବନାତେ ଲାଗ। ତ ଭାଇ ମାନେ, ଫେର୍ କେଭେ ମିଲନ ହେବା ଆମେ? ଆସନ୍ତା ଚନ୍ଦନ ଭାଇ ଯେନ୍ଟା କହିବେ ହେଟା ହେବା। ତ ତମେ ତ, ଆମେ ତ ସବୁଦିନ ଏଟା କରିପାରମା। ଆମେ ଅଲ୍ ଟାଇମ୍ ଆମେ ଅଛୁ, ହେଲା। ଭାଇ ଚନ୍ଦନ ଭାଇର ଟିକେ ଇଆଡ଼୍ ସିଆଡ଼୍ ଚାଲିଛେ, କେନ୍ ହେଲା ବୋଲେ ସେମାନେ ବିଏଡ୍ ଫିଏଡ୍ କରୁଛନ୍ କି ଆନ୍ଧ୍ରା ଫାନ୍ଧ୍ରା ନ ବୋଲେ ସେମାନେ ଘରେ ଟିକେ ଟାଇମ୍ ଦେଇ ନାଇଁ ପାରବା। ଆମେ ଟିକେ ପଢ଼ାପଢ଼ିରେ ଜହ ଟିକେ ବିଜି ରହିଯାଉଛୁ। ତମେ କେତେବେଳେ ଫ୍ରି ହେବ? କେନ୍ ଦିନ? କେନ୍ ମାସ, କେନ୍ ବର୍ଷ କୁହ? ଆଉ ଯେତେ 4 ମାସ ସରୁ, ଫ୍ରି। ତାପରେ ବାକି ଭୁବନେଶ୍ୱର ଆସିକି ଭଲ ଲାଗିଲା କି? ପୁରା ଏକ ନମ୍ବର, ମସ୍ତ। ଆଉ ବରମୁଣ୍ଡାର ବସ୍ ଷ୍ଟାଣ୍ଡ ତ ଖତରନାକ। ବହୁତ ବଢ଼ିଆ ବନିଛେ। ଏତ୍କି ଯେ ମୁଇଁ ତମର ସାଙ୍ଗେ ରହି ନି ପାରେ, କେନ୍ ହେଲା ଦୁଃଖ ଲାଗୁଛେ ମତେ। ଏଟା ତ ଆମକୁ ପୁରା ବହୁତ ଦୂର। ବହୁତ ମଜା କଲେ, ଗାଧେଇ ଦେଲେ ସି ବିଚ୍ ନ। କୋଣାର୍କ ଟିକେ, ଓହୋ ହୋ, କି ମଜା। ମଜା ଲାଗିଲା ମାଗି। ଆଉଟଷ୍ଟାଣ୍ଡିଂ। କାଣା କହମା ନାଇଁ କେଁ? ବାକି ଦିନେ ଏନ୍ତା ଦିନଟେ ଆସମା ଯେ ତାର୍ ମାନେ ଟୋଟାଲ ପୁରା ଭୁବନେଶ୍ୱର କେ ପୁରା ଏକ୍ସପ୍ଲୋର କରମା ମସ୍ତ। ପୁରା, ପୁରା, ପୁରା। ଯେତେଟା ଟେମ୍ପଲ ଅଛେ, 5 ଦିନ ଟାଇମ୍ ନେଇଗଲେ। ହଁ, ଯେତେଟା ପୁରା ଟେମ୍ପଲ ଅଛେ ସବୁ କଭର କରମା। ଆଉ ଯେତେ ଆମର ପାର୍କ ଫାର୍କ ଅଛେ ଇନ, ପୁରା, ପୁରା। ଆଉ ଆମର କାଣା କହେସନ୍ ପ୍ଲେ ଗ୍ରାଉଣ୍ଡ ମାନେ, ହଁ, ହଁ। ଷ୍ଟାଡିୟମ, ବାରବାଟୀ ଷ୍ଟାଡିୟମ, ଯାଣା ବି ଅଛେ, ସବୁ ଆମେ ଏକ୍ସପ୍ଲୋର କରମା ମସ୍ତ ହିସାବେ, ପୁରା ବ୍ଲଗ ବନାମା। ପୁରା। ଇଟା ତ ଖାଲି ଏକ୍ଜାମ ଲାଗି ଖାଲି ପଲେଇ ଆସିଲୁ। ତ ଏନ୍ତା ଗୁଟେ ଦିନଟା ବୋଲେ ଆସମୁ ଯେ ପୁରା ସେଟା ଖାଲି ଖାଲି ବୁଲବାର୍ ଲାଗି, ତମକୁ ଖାଲି ଦେଖାବାର୍ ଲାଗି, ହେଲା। ଆଉ ଇହାନି ଚଲୁଛେ ଦେଖ, ଏରୋପ୍ଲେନ୍। ଭାଇ। ଭାଇ, ଆମେ ଯେତେବେଳେ ଛୁଆ ଛୁଆ ଥିଲୁ, ସେତେବେଳେ ଗାଁ ନ ଯୋଉଥିଲା ଭାଇ, ଏନ୍ତା ଏନ୍ତା ହାୟ ହାୟ କରୁଥିଲୁ। ଇହାନି କି ପୁରା ପାଖୁ ଦେଖୁଛୁ। ମୁଡ୍ ଉପରେ ପଲେଇ ଯାଉଛେ। ମୁଡ୍ ଉପରେ ପଲେଇ ଯାଉଛେ ଆମର ଇହାନି। ଛୋଟ ଛୋଟ ଦିନ ହଉଛେ, ସେଟା, ସେଟା, ସେଟା ଯାଉଛେ ବୋଲୁ। ବରମୁଣ୍ଡାର ବସ୍ ଷ୍ଟାଣ୍ଡ। ଦେଖ, କେନ୍ତା ଲୁକ୍ ଦେଖ। ବରମୁଣ୍ଡାର ଏଇଟା ବସ୍ ଷ୍ଟାଣ୍ଡ। କ୍ରେଜି ଅଛେ ପୁରା, ନାଇଁ? ପୁରା ମସ୍ତ। ପୁରା ମସ୍ତ ଅଛେ। ଖତରନାକ। ତ ଚାଲ, ଏନ୍ତା ବ୍ଲଗରେ କଣ୍ଟିନ୍ୟୁ। ତ ଭାଇ ବହୁତ ମିସ୍ ଲାଗ୍ବା, ହେଲା? ପଲେଇ ଯିବା ଆଜି। ହ୍ୟାପି ନ୍ୟୁ ଇୟର ବାକି ମୋର୍ ସାଙ୍ଗେ ମନଉଥିବାର କଥା, ହେଲା? ଠିକ୍ ତ ନା? ସିଓର, ସିଓର, ସିଓର। ତମେ, ମୁଇଁ, ଆଉ କିଏ କିଏ ସେ କାହ୍ନା। କାହ୍ନା। ଚାର୍ ପାଞ୍ଚ ହ୍ୟାପି ନ୍ୟୁ ଇୟର ପୁରା ମସ୍ତ ଏନ୍ଜୟ କରମା। ଏକ ନମ୍ବର ହିସାବେ ପୁରା ଯେନ୍ତା ହେ ଦିନଟା କଟବା। ତତେ ପ୍ରଥମ ଥର।